ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। ମୁଇଁ ସିମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସିମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରମି ଭଲ୍ ଥିବେ ବୋଲି। ଆମେ ଭଲ୍ ଅଛୁ। ଆଉ ଆପଣମାନେ ଥମ୍ବନେଲ୍ ଦେଖିକରି ତ ଜାନି ଥିବେନ, ଇଟା ଅଲଗା ଜଣେକର କିଚେନ୍ ଏ, ମୋର୍ ଭଉଣୀର୍ କିଚେନ୍ ଏ। ମୋର୍ ଭଉଣୀର୍ କିଚେନ୍‌ର ରନ୍ଧା ବଢ଼ା ଟିକେ ଦେଖମା ଆଜି। ଆଉ ଏଇଟା ମୋର୍ ଭଉଣୀ ନିଜେ ବନଉଛେ ଛତି ତରକାରୀ, ପିଆଜ, ଟମାଟୋ, ସୁରସୋ, କଞ୍ଚା ମିର୍ଚା ଦେଇକରି। ତ ସେ ସୁଟ୍ କରିଥିଲା, ମତେ ପଠେଇଦେବୁ ଟିକେ ବୋଲିକରି କହିଥିନି। ମୁଇଁ ଟିକେ ନି ବନେଇ ପାରବାର୍ ଭିଡ଼ିଓ ମାନେ ଫ୍ରେଣ୍ଡ ମାନେ, ଡ୍ୟୁଟି ଟିକେ ବହୁତ ହଉଛେ, ତ ଟିକେ ନି ପାରବାର୍ ବେଲେ ତାହାକେ ତୁଇ ବନେଇଥିବୁ କାଣା କାଣା ବେଲେ ସୁଟ୍ କରିଥିବୁ ବେଲେ ପଠାବୁ ବୋଲିଥିନି। ତ ଇଟା ପଠେଇଛେ, ଦେଖମା ଆଜି ତାର୍ କିଚେନ୍‌ରୁ ସେ କାଣା କାଣା ବନଉଛେ ଯେ ତାର୍ ଲଞ୍ଚ ରୁଟିନ୍। ତ ଏଇଟା ଛତି ତରକାରୀ ବନଉଛେ, ଆପଣମାନେ ଦେଖୁଛନ୍। ତେଲ୍ ଦେଇକିରି ପିଆଜ, ଟମାଟୋ, ଲୁଣ ଟିକେ ପକେଇଦେଲା। ଆପଣମାନେ ତ ଜାନିଛନ୍, ଫେର୍ ବି ମୋର୍ ଭଉଣୀଟା ଟିକେ ଆମେ ଦେଖମା କେନ୍ତା ବନଉଛେ ଯେ। ଆଉ ଏଇଟା ଛତି ପକେଇଦେଲା, ପୁଆଲ ଛତି ଏ। ଆଉ ଟିକେ ଇଗ୍ନୋର କରବେ ଫ୍ରେଣ୍ଡ ମାନେ, ଏବେ ସେ ମୁଇଁ କହିଥିନି ତାହାକେ ସୁଟ୍ କରବୁ ବୋଲି, ହେଥିର୍ଲାଗି ସେ ସୁଟ୍ କରିଛେ ମୋର୍ ଲାଗି ବୋଲିକରି। ଟିକେ ପଲେଉଛେ ତାର୍ ହାତ ଟିକେ, ଦେଖିବେ ଆପଣମାନେ, ଇଗ୍ନୋର କରବେ। ଆଉ ଇଟା ଦେଖୁନ୍, ଇଟା ଗୁଟେ ନୂଆ ଷ୍ଟାଇଲର ଆଲୁ ପିଆଜର ଭଜା। ଦେଖୁନ୍, ଆପଣମାନଙ୍କର ସେ ମୁଇଁ ଏନ୍ତା ଭଜା କେବେ ସେୟାର ନି କରିଥେଇ। ତ ମତେ ଇ ଭଜାଟା ବି ବହୁତ ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି। ଦେଖୁନ୍, ତେଲ୍ ପହେଲା ପକେଇଦେଲା, ଆଉ ତେଲ୍ ଗରମ ହେଲା ପରେ ଇଟା ଜିରା ପକେଇଦେଲା, ଆଉ ବେଶୀ ଟିକେ ଜିରା ପକେଇଛେ, ଚାମଚେ ବାଗିର୍ ଜିରା ପକେଇ ଫୁଟିଗଲା ପରେ ଇଟା ହଲ୍ଦି ଟିକେ, ରେଡ୍ ଚିଲି ପାଉଡର ଟିକେ ପକେଇଦେଲା। ଆଉ ଦେଖୁନ୍, ଇଟା ଆଲୁ ଆଉ ପିଆଜ କାଟିକି ରଖିଛେ ଗୋଲ ଗୋଲ କରି, ଦେଖିବେ ଆପଣମାନେ। ଦେଖୁନ୍, ପୁରା ଗୋଲ ଗୋଲ କରି କାଟିକି ରଖିଛେ ଆଲୁ ଆଉ ପିଆଜକେ। ତ ଇଟାକେ ପକେଇ ଦେଇକରି ଢାବି ଢାବି କରି ଭାଜବାର ଅଛି, ଆଉ କିଛି ନିନ, ଟେଷ୍ଟି ଲାଗ୍ସି। କଢ଼େଇରେ ବି ଅଧା ଲୋକ୍ ବନାସନ୍, ତାୱାରେ ବନାଲେ ବେଶୀ ଟେଷ୍ଟି ଲାଗ୍ସି। ଆପଣମାନେ ଏନ୍ତା ବନାସନ୍ କି ନି ଯେ ବତାବେ ମତେ, କମେଣ୍ଟ କରବେ। ଆଉ ଆଦି ଦେଖୁନ୍, ତାପରେ ସ୍ୱାଦ ଅନୁସାରେ ଲୁଣ ପକେଇଦେମା। ଆଉ ଛତିରେ ପଛେ ମୋର୍ ଭଉଣୀ ଗୁରସ୍ ଟିକେ ପକେଇକରି ଆଉ ଟିକେ ଫ୍ରାଏ ଟାଇପ୍‌ର କରିଥିଲା, ହେଟା ସୁଟ୍ ନି କରି ପାରଲିନ ରେ ଦିଦି ବୋଲିକରି କହୁଥିଲା। ହେନ୍ତା ହେସି, କାଁ କର୍ମା, ସେ ପହେଲା ମୋର୍ ଲାଗି କରୁଛେ ବେଲେ ହେଥିର୍ ଲାଗି ଟିକେ ଭୁଲ୍ ଭାଲ୍ ବି ହେଇଯାଉଥିବା। ଆଉ ଛୁଆମାନେ ଅଛନ୍, ତାକର୍ ପଢ଼ାପୁଢ଼ି କାମ୍ କବାର୍ ଥି ହେଇଯାଏସି ହେନ୍ତା। ଆପଣମାନେ ଇଗ୍ନୋର କରବେ ବୋଲି ଭାବୁଛେଁ ମୁଇଁ। ଆଉ ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍ କରିଦେବେ ଆଉ କମେଣ୍ଟ କରବେ ଆଉ ସେୟାର କରବେ ଆଉ ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଅଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଇଟା ଆଲୁ ଭଜା ଢାବି ଢାବି କରି ଭାଜି ଦେଲାନ, କେତେ ସୁନ୍ଦର ୟମ୍ମି ଦିଶୁଛେ, ପୁରା ମସ୍ତ ହେଇଛେ। ଏନ୍ତା ଆଲୁ ଭଜା ପଖାଲ୍ ସାଙ୍ଗେ ବି ମସ୍ତ ଲାଗ୍ସି, ଗରମ ଭାତରେ ବି ଭଲ୍ ଲାଗ୍ସି। ଟେଷ୍ଟି ଟେଷ୍ଟି ଆଲୁ ଭଜା ହେଇଛେ, କେତେ ସୁନ୍ଦର ଦିଶୁଛେ। ଆପଣମାନେ ନି ବନାନ୍ ବେଲେ ଟ୍ରାଏ କରବେ, ବଢ଼ିଆ ଲାଗ୍ସି। ତ ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଥିବେ, ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଯେନ୍ ବେଲ୍ ଆଇକନ୍ ଥିସି, ହେଟା ଦବେଇ ଦେବେ ବେଲେ ମୁଇଁ ଭିଡ଼ିଓ ଅପଲୋଡ଼ କରୁନ୍ ସାରି ନୋଟିଫିକେସନ୍ ଯିବା ଆପଣମାନଙ୍କର ପାସ୍‌କେ, ଆରାମସେ ଦେଖିପାରବେ ଆପଣମାନେ ଆମର୍ ଭିଡ଼ିଓ ମାନେ। ତ ହେନ୍ତା ଚାଲିଛେ ମୋର୍ ଡ୍ୟୁଟି, ବହୁତ ହେଭି ପୁରା ଚାଲିଛେ ଫ୍ରେଣ୍ଡ ମାନେ। କାଁ କରବେ, ହେନ୍ତା ହେସି ଘାଏ ଘାଏ। ଇଟା ଆମର୍ ମାନେ ଏଇଟା ଟାଇମ୍ ଫର୍ମ ରିସିଭ୍ କରୁଛୁ ନା, +2 ଫାର୍ଷ୍ଟ ଇୟର୍‌ର, ତ ହେଥିର୍ ଲାଗି ପୁରା ବିଜି। ତ ମୁଇଁ ତ ମୋର୍ ମା ଘରର୍ ଭିଡ଼ିଓ ମାନେ ଦେଖମା। ମୋର୍ ମା ଘରକେ କହିଛେଁ, ମୋର୍ ଭାଇବକେ ବି, ଜାଣା ବନାବ, ସୁଟ୍ କରବ ବେଲେ ପଠାବ ବୋଲି। ଆଉ ସେ ଯେନ୍ ଛତୁ ଚାଷ କରସନ୍, ହେ ନାନୀ ବି ପଠେଇ ଦେସନ୍ ଭିଡ଼ିଓ ଗୁଡ଼ା ଯେ, ପଠାଲେ ଟିକେ ଟିକେ ସେୟାର କର୍ମା, ଆମେ ବି ବନାମା କେଭେ କେଭେ। ତ ହେନ୍ତା ଚାଲିଛେ ଫ୍ରେଣ୍ଡ ମାନେ। ଆଉ ଠିକ୍ ଅଛେ, ଦେଖୁନ୍ ତାର୍ ଭାତ, ଡାଲି, ଆଉ ଇଟା ସେ ଛତି ଦେଖୁନ୍ ପୁରା ଫ୍ରାଏ କରିଦେଇଛେ। ଆଉ ଇଟା ଆଲୁର ଭଜା ରେଡ଼ି ହେଇଗଲା ତାର୍ ଲଞ୍ଚ। ତାପରେ ଇଟା ମାଛ ଆନିଥିଲେ, ଦେଖୁନ୍ କେଡ଼େ ବଡ଼୍ ମାଛଟେ। ଆଉ ଇଟା ଆମର୍ ମାଉସୀ ଏ, ମାଉସୀ ବୋଲସୁଁ ଆମେ, କାଟି ଦଉଛନ୍, ସବୁ କାମ୍ କରିଦେସନ୍ ତାର୍ ଘରର୍ ମାଉସୀ ଗୁଟେ ଆନ୍। ତ ବଢ଼ିଆଟେ ପୁରା, ଖୁବ୍ ଭଲ୍‌ଟା ପୁରା, ସବୁ କରସନ୍ ଆଉ ଖୁବ୍ ଖୁସ୍ ହେସନ୍ ପୁରା। ଆମେ ଗଲେ ବହୁତ୍ ଚଉକି କରସନ୍, ତ ଭଲ୍ ଲାଗ୍ସି। ଆଉ ଦେଖୁନ୍ ଇଟା କେଡ଼େ ବଡ଼୍ ମାଛ୍, କେତେ ସୁନ୍ଦର କାଟି ଦଉଛନ୍, ପୁରା ବଢ଼ିଆ। ତ ଆପଣମାନେ ଲାଷ୍ଟ ତକ୍ ଭିଡ଼ିଓ ଏନ୍ଜୟ କରୁନ୍। ଆଉ ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ। ତାକର୍ ବାଡ଼ି ବଗିଚା ତ ଆପଣମାନଙ୍କୁ ଦେଖେଇଛେଁ ମୁଇଁ, ଆଉ ଟିକେ ଦେଖିଦେମା ଆଜି। ବହୁତ ଅଛେ ତାକର୍ ଜାଗା, ଘର୍ ଦୁଆର୍ ଆପଣମାନଙ୍କୁ ତ ଦେଖେଇଛେଁ ମୁଇଁ। ଭଲ୍ ଲାଗ୍ସି, ପୁରା ଖୁଲା ମେଲା ଅଛେ। ଦେଖୁନ୍ କେଡ଼େ ବଡ଼୍ ଏରିଆ, ଆଉ ସବୁ ଗଛ୍ ମାନେ ଅଛେ, ଲେମ୍ବୁ ଗଛ୍, ମାୟା ଗଛ୍, ଆମ୍ ଗଛ୍, ତାପରେ ପଇଡ଼ ଗଛ୍, ଆଉ ମନ୍ଦାର ଗଛ୍ ମାନେ ତିନି ଚାରିଟା ଭେରାଇଟିର ରଖିଛେ, ଅଏଁଲା ଗଛ୍ ରଖିଛେ, ସବୁ ରଖିଛେ ନ। ଇଟା ୟେଲୋ କଲର୍‌ର ସେ ଫୁଲ୍ କାଏଁ ବଲସନ୍ ଯେ ଇ ଫୁଲ୍ ଗଛ୍ ଅଛେ। ଆଉ ତୁଲସୀ, କଲା ଦହନା ସବୁ ଯେତେ ପୂଜା ପାଠରେ ଲାଗ୍ସି ବି ସବୁ ରଖିଛେ, କେନ୍‌କେ ମାଗି ଯିମି ବଲିକରି। ତ ଭଲ୍ ଲାଗ୍ସି ଆଉ ବଢ଼ିଆ ଅଛେ ଜାଗା। ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଏଣ୍ଡ ତକ୍ ଦେଖିବେ। ଆଉ ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ। Hey, I'm rolling clean off a beam in the drop. Voices in my head, they telling me to stop. Hey, got 20 G's for the keys to the. What do you do when Captain turn your lover to a op? Hey, I'm rolling clean off a beam in the drop. Voices in my head, they telling me to stop.